ହେ ଗାଇସ୍, ଆଉ ଗୋଟେ ନୂଆ ଭ୍ଲଗ୍ ଥି ସ୍ୱାଗତ। ତ ଆପଣମାନେ କେନ୍ତା ଅଛନ୍ ସମସ୍ତେ? ଆମେ ବି ଭଲ୍ ଅଛୁଁ। ଆଉ ଟାଇମ୍ ହଉଛେ 7 ଉପରେ ହେଇଥିବାନ। ତ ଆମେ ଆଜ୍ ନନ୍ଦୀ ବୁଲି ଯିମୁ ବୋଲଛୁଁ। 8:30 ବଜେ, 8 କି 8:30 ବଜେ ବାହାରିମୁ ଏନୁ ବୋଲଛୁଁ। ଆଉ କାଣା, ଆଜ୍ ଟିକେ ଲେଟ୍ରେ ଉଠନୁ, କାମ୍ କରବାର୍ ନେଇ ବୋଲିକରି। ଭୁକେ ହେଲେ ଯିମୁ କେଁ, ଖାଇ ପିଇ କରି ଯିମୁ ବୋଲି ସୁଜି ଟିକେ ବନେଇଛେଁ। ଭାତ୍ ନି ରାନ୍ଧବାର୍, ତ ବନାମି ମୁଇଁ ଏଇଟା। ଆଉ ଏବେ ଆମେ ଯାଏସୁଁ, ଗାଧି ଗୁଧା କରି ଯିମୁ। ତ ଇଆଡ଼େ ଟିକେ ଆଜ୍ ବାଦଲିଆ କରିଛେ, ପୁରା କେନ୍ତା ଗୁରୁପ୍ କରିଛେ ଦେଖୁନ୍। ବାଦଲିଆ ନି, କୁହୁଡ଼ି ଚାପିଛେ, ସେଥିର୍ ଲାଗି ଟିକେ ଲେଟ୍ ନି ହେବାର୍ ଏନ୍ତି ଲାଗୁଛେ। ଆମେ ରେଡ଼ି ରୁଡ଼ା ହେଇକରି ସୁଜି ସୁଜା ଟିକେ ଖେଇକରି ବାହାରିମୁ। ଶକ୍ତି ବି ଗାଧୁଛି କେଁ? ଗାଧୁ ବେଟା, ଥଣ୍ଡା ଲାଗୁଛେ। ଥଣ୍ଡା ଲାଗୁଛେ, ତମେ ନି ଗାଧ ନା? ହଁ? ଗାଧବା ପରେ ବୁଆ ଗାଧ ହେନ୍ତା ହେଲା। କୁକୁର ମାକର ବି ପଲେଇ ଆଏସନ୍ ବୋଲ ତ, ଏନ୍ତା ଖୁଲା ଜାଗା ଅଛେ ଯେ, ଟିକେ ରଖିଦେସି ଘରେ। ପଲେଇ ପୁଲା ଆସିଲେ ଖେଇ ଖୁଆ ଦେବା। ଏ ଉପରେ ରଖିଦେସି। ଆମର୍ ମ୍ୟାଡମ୍ ଟା ବିରିୟାନୀ ବନଉଛି ହୋ। କେନ୍ତା ବିରିୟାନୀ ଯେ ହେ, ଅଣ୍ଡା ବିରିୟାନୀ ହୋ। ଶିବରାତ୍ରି ପୂଜା କରିଦେଉଛେ ଆର୍ ଅଣ୍ଡା ନି ହେ। ଅଣ୍ଡା ନି, ସାଧା। ସାଧା ହେ, ସାଧା ତ ମଜା ଲାଗବା ନା ତାହେଲେ। ପିଆଜ ଲେସୁନ ବି ନି ଖାଇବାର କଥା ପରେ ମନ୍ଦିର ଗଲେ, ହେଁ? ପିଆଜ ଲେସୁନ ତ ଲାଗୁଛେ। ରେଡି ହେଇ ସେଡି ହେଇ ଗନା ଯେ ଆମର ପାର୍ଟନର ମାନେ ନାଇଁ ଆସବାର, ତାହେଲେ ହେଥିର୍ ଲାଗି ଭାତ ଖୁବ୍ ଅଛେ, ରାତିରଟା ବାସି ଭାତ ହେ ନି କେଁ? ଖେଇ ଖୁଆ କରି ଯିମୁ ଆର୍ ଫେର୍ ଇହାଦେ ରାନ୍ଧିଥିମୁ ବୋଇଲେ କାଁ କରବ, ରାନ୍ଧି କରି ହେଲେ ଏତେ ଭାତ କି ସବୁ ତ ହେଇଯିବା। ବୋଲିକରି ଭାତ ବି ନି ରାନ୍ଧି, ସେମାନେ ଭାତ ଭୁତା ରାନ୍ଧି କରିତେ ହେଇକରି ଯିବେ। ହେଥିର୍ ଲାଗି ଆମେ ଏଇଟା ଭାତକେ ଭାଜି କରି ଖାଇଦେମୁ। ଆର୍ ଇନିକେ ଆସ୍ଲା କି ନା ଆମର ମ୍ୟାଡମ୍ ଟା ତେଲ୍ ଖୁବ୍ ୟୁଜ୍ କରୁଛନ୍। ସପ୍ତାହକେ 2 ଲିଟର ତେଲ୍ ତ ସରବା ନା, ତୁନ୍ ବି ତ ରାନ୍ଧା ହଉଛେ। ମନ୍ ସକାଲେ ସେଟା କାଣା ସେମିଆ, ସୁଜି ନି ହେଲେ କାଣା ବନା ହଉଛେ, ତାନୁ ଦୁଇ ପ୍ରକାର ତୁନ୍ ଦୁଇ ଟାଇମ୍ ରାନ୍ଧା ହଉଛେ, ତାନୁ କେତେ କେତେବେଲେ ବିରିୟାନୀ ବନା ହଉଛେ, ଆର୍ 2 କିଲୋ ତେଲ୍ ହେଲେ ନି ସରବା। ହଁ, ଆମର୍ ଛୁଆ କାଣା ରଖିଛେ ଯେ ତାର୍ ସାମାନ ଦେଖୁଛେ। ଓହୋ। ଆର୍ କାଣା ଗୋ? ଟିକଲି ଗୁଟେ। ହଁ। ଆର୍ ଏଇଟା ଆମାରଟା। ହଁ। ଆମା ଟିକଲି, ଆର୍ ଏଇଟା ହଉଛେ ଚାରିଟା। କାଣା ଅଛି କେଁ ନାନୀ? ଆର୍ ଏଇଟା, ଆର୍ ଘରେ। ଥୁ ନା ଗୋ, ନାଇଁ ଦେଖା ନା। ଆମେ ରେଡି ସେଡି ସାରନୁ, ଏବେ ବାହାରୁଛୁ, ସେମାନେ ନି ଆସବାର୍ ତାଲ୍ ଯେ ଜୁଗିଛୁଁ। ଏ ନାନୀ, ଆମର୍ ନାନୀ ବି କେନ୍ତା ରେଡି ହେଇଛେ ଯେ ଟିକେ ଦେଖେଇ ଦେସି। ହାଇ ଗାଇସ୍, ଆମେ ରଥ ଦେଖି ଯାଉଛୁ। ଆମେ ରଥ ଦେଖି ଯାଉଛୁ। ତମେ ବି ଆମ ସାଙ୍ଗେ ଚାଲ। ତମେ ବି ଆମ ସାଙ୍ଗେ ଚାଲ। ମୁଇଁ ଦେଖୁ ଚାଲ। ସକାଲୁ କେତେ 8 ବଜେ ଆଡ଼େ ବାହାରିମୁ ବୋଲଥିନୁ ତ, ଆର୍ ଗୁଟେ ଘର୍ ସାଙ୍ଗେ ସାଙ୍ଗ ହେଇଥିନୁ, ସେ ଘରେ ଆସି ନି ପାରଲେ, ଖେଇ ଖୁଆ କରି ଯିମୁ, ଟାଇମ୍ ହେବା ତ ଭୋକେ ହେମୁ ବୋଇଲେ, ସେଥିର୍ ଲାଗି 9:30 ବାଜିଲାନ। ତୁମର ଟୁପି ଯେ? ଟୁପି ହେଲେ ଧରିଥିଲେ ଏଛେନ୍ ଆର୍। କିନ୍ତୁ ଆର୍ ଯିବା ବେଲେ ନା ସବୁ ପୁରା ଭୁଲି ଯାଉଥି। ଏ ମାମା, ଶୁନ୍ ତ, ହେ ଲଗେ ଗଲେ ପିଲାମାନେ କେନ୍ତା ଭଲ୍ ଲାଗ୍ସି, କେନ୍ ପିଲା? ସବେ ଲୋକ୍ ଭଲ୍ ଲାଗ୍ସନ୍ ନା ବେଟା। ଶକ୍ତି ଖୁସି ତିନେ ପୁରା କେତେ ଡେଗି ପକଉଛେ। ତୁଇ ସୁସେ ହେବୁ କାଏଁ ଯେ? ହଏ। ଇତି ଗୁଟେ ବୋତଲ ଭର ଦେଇଥିସି। ହଁ। ତୁଇ ଧରିଥିବୁ ନା ସେଟା। ମୁଁ ନାଇଁ। ଏବେ ଇଟା ସବୁ ବାହାରୁଛୁ। ପୁରା ଗ୍ୟାଙ୍ଗ ଅଛନ୍, ବୁଝିଲୁ? ଆରେ ଇଟା ପଛ୍ ଆଡ଼େ ଗୁଟେ ଅଛି। ହେ, ହେ, ଆ, ଆ। ହେ ରେ, ଉସନ୍ ଇ ପିଲା, ଆମର୍ ପିଲା ବୋଲୁଛେ ଯେ, ହେନେ ଗନୁ ଯେ ମରିଗଲା ଗୁଟେ ବୋଲୁଛନ୍। ହେନ୍ତି ଆମେ କେନ୍ ଗୁଟେ ଢୁଲି ଗଲେ ଭିଡିଓ ତି ବି ତ ଥିମୁ। ନି କେଁ? ରହିଯାଇଥ, ପଛେ କା କେତେ ବୁହିଥିତୁ, ବସ୍ ଗାଡ଼ିତେ। Bus station, bus stop ଇଟା ଚିକବାଲାପୁରର। ଦେଖ କେତେ ମସ୍ତ ଅଛେ। ଇନର ବସ୍ ଷ୍ଟେସନ ମାନେ ଜବରଦସ୍ତ ଅଛେ ୟାର। ଏ ଭାଇ ଲୋକ, ଚଘା ଆସିଗଲେ ରେ, ଚଘବା କି ନାଇଁ ରେ? ମହାନ ମୁସ୍କିଲ ହେ ବାବୁ। କେତେଟା ଟର୍ନିଂ ହେଲା ନା, କେତେ ଥର ଘୁମନୁ ନା ଯେ ତ ମହାନ ମୁସ୍କିଲ ହେ। ଆର୍ କେତେ ଉପରକେ ଯିମୁ ତେଲ୍ ଯେ। ପୁରା ବାଦଲ ଉପରକେ ଆସିଗନୁ ନା ଆମେ। ହଁ, ଦେଖ, ସେଇଟା ଟର୍ନିଂ। କାଟ ରେ, କାଟ ରେ। ଓହୋ ହୋ ହୋ, ମହାନ ମୁସ୍କିଲ। ଇଏ କୁଆନେ କଟଲା ନା ରେ ଗାଡ଼ି। ଓଏ, ଆଗାଡ଼ି ପୁରା ପଥର ଅଛି ବାବୁ। ଚାବି ଜୁରୁଥିଲା ନା କେଁ? ୟାର ଦେଖ, ତା ରାସ୍ତା। କେତେ ଦୂର ନୁ ଆସୁଛୁ ଗା ବାବୁ? ଦର୍ପଣ ମାନେ ଗା ଦିଶବା କି ନି? ଇଆଡ଼ର ଗାଡ଼ି। ଓ, ଇଟା ସେ ଗାଡ଼ି ଦେଖ, ଇନେ ଅଛି। ଓଏ। ଆର୍ ଫେର୍ କେତେଟା ବସ୍ ଅଛେ ଯେ ଆମେ କେତେବେଲ ଲାଗବା ଯେ ରେ? ଭଲ୍ ଲାଗୁଛେ ତ? ଭଲ୍ ଲାଗୁ କି ନି, ତମକେ ଭଲ୍ ଲାଗୁଥିବା ନା ରେ, ଆମର ମହାନ ମୁସ୍କିଲ ଲାଗିଗଲା ନା। ଇନୁ ଫେର୍ ସବୁ ଲୋକ୍ ଉତରୁଛନ୍ ନା। ହଁ, ଚାଲମୁ ନା, ଚାଲ, ଆର୍ କାଁ କରବୁ? ଏ ବାରେ ମୋର୍ ଉସ୍ ଜଲେଇ ଗଲା ନା, ମୁଇଁ ଉଠି ଉଠା। ଏ ମାଗୋ। ମାଗୋ। ହେ, ଇନୁ। ଏ, ଚାଲ, ଚାଲ। ଇନୁ ଫେର୍ ଦେଖ କେତେ ଜାମ୍ ଅଛେ ଯେ, ପୁରା ଜାମ୍ ଅଛେ ନା। ଚାଲ। ଭେଟ ମେ ନାଇଁ, ବହନି ନାଇଁ ଯିବ ନା। ଚାଲ, ଚାଲ। ମୁତେଇ ବି ନାଇଁ ଦିଅ ନା। ଚାଲ, ପୈଦଲ ଗଲେ ପଛେ ହେବା। ଦର୍ପଣ କେନ୍ତା ଦିଶୁଛେ ଯେ। ଓହ, ଦେଖ ୟାର, ଲୋକ୍ ଖାଲି। ହଁ, ସେ ବସ୍ ପୁରା 6 ବଜେ ଦେବା। ଇ ବସ୍ ବି ଆଗକେ ଆର୍ ନାଇଁ ଯିଏ ନା। ହଁ, ଇନୁ ଖାଲି ଅଛେ ଭଲିଆ ଲାଗଲା। ତୋର୍ ମାମା ତୋକେ ବୁହିଥଉ ନା ଗୋ। ଆର୍ ବି ଉପରେ ଅଛେ ତେଲଗା। ହଁ? ଆର୍ କେତେ ଦୂର ଯିମୁ ରେ? ଏ ଭଗବାନ। ଇ ଗାଡ଼ି ତ ହେନିକେ ପହଞ୍ଚବା ଯେ 3-4 ବଜେ ଦେବା। ନି? ଦେଖ ନା। ଏ ପାଏନ୍ ଭରିଛ ଗା? ବୋତଲେ ଭରିଛେ। ହଁ, ହଁ, ଠିକ୍ ଅଛି। ନାଇଁ, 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 ଆର୍ ଖଣେକ ଦୂର ଆସେ, ତୋର ମାମା ବୁହିଥାଉ। କାଇଁ ଏମିତି ଯେ? ବସ୍ ବୁସା ରଖବାକେ ଜାଗା କି ଗାଡ଼ି ମଟର ରଖବାର ଜାଗା, ଏନେ କାମ ଚଲୁଛେ। କେନ୍ତା ଲାଗିବ କାବା କାବା ବୋଲେ? ହଁ। ଏ, ଆସ ରେ। ଦେଖ ରେ, ତମେ ନାଇଁ ଛାଡ଼ି ହୁଅ ନା। ଇ ପେନ୍ ମଇଲା ହେଇଗଲା ନା? ହଏ ଗୋ। ଏ ଜାନୁ, ଇଟା ତ ପେନ୍ କଲର୍ ମାଛ୍ ମାନେ ଅଛେ। ଖୁବ୍, ଖୁବ୍ ତଲ୍ ଥିବା ନା? ସେଟା ପୁରା, ସେ ଆଡ଼େ। ହଏ। ହଏ। ବାବୁଲୁ କେ ମା, ଏନ୍ତା ଭଲ୍ ଲାଗୁଛେ କେଁ? ପୁରା ପାହାଡ଼ କେ ଚଢ଼ି ଗଲେ। ପୁରା ଟୁଟା ଟୁଟି ହେଇଗଲା, ଗୋଡ଼ ହାତ ପୁରା ଟୁଟିଗଲା, ଆର୍ ଉପରକେ ଚଢ଼ି ଚଢ଼ିଟା ତ ଏବେ ପହଞ୍ଚିଛୁଁ। ଆଉ ଘୁମୁଛୁଁ, କେତେ କେତେ ଦୂର କାଣା ଅଛେ ଯେ ଆମେ ତ ଫାର୍ଷ୍ଟ ଟାଇମ୍ ଆସିଛୁଁ। ଆଜି ଇଆଡ଼େ ଆମର୍ ପାର୍ଟି ଅଛନ୍। ଭିତରେ ଇଟା ଉଷୋ ଗଛ୍ ମାନକେ ଦେଖ, ସଂରକ୍ଷଣ କରାହେଇଛେ, ଫୁଲ୍ ଗଛ୍ ମାନେ ବି ଅଛେ। ଭିତରକେ ପଶବାଟା ତ ତାଲା ଦିଆ ହେଇଛେ ନା। ହଏ, ହଏ, ଇଟା ତ ଖୁବ୍ ସୁନ୍ଦର ଜାଗା ମାନେ ଅଛି। ଏଟା ଆମର୍ ମ୍ୟାଡମ୍ ସାଙ୍ଗେ ବୁଲୁଛୁଁ ଏବେ, ତ ମଜା ଲାଗୁଛେ। ଚଗି ତ ପୁରା। ନାଇଁ, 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 ଚଗି ଚଗି ବି ଖୁବ୍ ଭଲ୍ ଲାଗୁଛେ, ଥଣ୍ଡା ଲାଗୁଛେ ଯେ ମଜା ଲାଗୁଛେ। ଖୁବ୍ ଥଣ୍ଡା ଲାଗୁଛେ। ଖୁବ୍ ବେଲେ ବି ନାଇଁ, ଗାଡ଼ି ଥି ଯେନ୍ତା ଥିନୁ ଯେ, ବସ୍ ଥି ଯେନ୍ତା ଆନୁ ଯେ ଘମ୍ ଘମି ଯୋଉ ଥିଲା ଯେ, ଲଗେ ଉତରି ଦେଲା, ପୁରା ଜିଡ଼ି। ମସ୍ତ ଲାଗୁଛେ। ମତେ ଜାନଲେ, ମତେ ଗୁଟେ ଫଟୋ ବି ନାଇଁ ଘିଚବାର୍, ତାଲି ମାନେ ଖାଲି ତାକର ସେମାନକେ ଫଟୋ ଘିଚି ଘିଚି ସରିଗଲା ନା। ଆର୍ ଲୋକ୍ ମାନେ ଖୁବ୍ ଅଛନ୍ ଯେ ଆମେ ଏଟା ପର୍ସନାଲ ସାଇଡ୍ କେ ଭାଗି ଆସିଛୁଁ ଆମର୍ କାଜେ। ଆର୍ ଇଆଡ଼େ ଇଟା ଆମର୍ ପାର୍ଟନର ମାନେ ଯେତେ ସାଙ୍ଗ ମାନେ ସବୁ ଫଟୋ ଘିଚେଇ ହଉଛନ୍। କେତେ ଖୁଏଇଛୁଁ ରେ ଘରେ ନା, ସୁଜି ଖୁଏଇଛୁଁ। ଏ ହେ ଘର୍ କେ ଯିମୁ ଆର୍ ବୁଗମୁ ଗା ପାରେ। ହେ ଘର୍ ନୁ ଦେଖମୁ କାଁ କାଁଟା ଦିଶୁଛେ ସିନ୍ ଯେ। ଏତେ ସୁନ୍ଦର ଲାଗ୍ବା ବୋଲିକରି ଆମେ ଭାବି ନାଇଁ ଥିନୁ, ନାଇଁ ତ ସକାଲ ନୁ ଆସିଥିତା। ସନସେଟ୍, ସକାଲର ଭିଉ ଆରୁ ବେଲବୁଡ଼ାଟା ସନ୍ଧ୍ୟାର ଭିଉ ମଜା ଲାଗ୍ସି ଘରେ। ବଢ଼ିଆ ଅଛି। ହଁ, ହେଟା ତ ଲେଖବେ ନା ହୋ, ତାକର ଲକ୍। ଇନୁ ଫେର୍ ସିନ୍ ଦେଖ, ଇନୁ ଫେର୍ ଆମର୍ ଓଡ଼ିଶା ବି ଦିଶବା। ଆମେ ବାଦଲ ଉପରେ ଅଛୁଁ, ଦେଖୁଛ? କେତେ ସୁନ୍ଦର ଲାଗୁଛେ ୟାର ଜାଗା। ପୁରା ଦେଖୁନ୍, ଘର୍ ମାନେ କେଡ଼େ ଛୋଟ୍ ଛୋଟ୍ ଦିଶୁଛେ, ଆମର୍ ଆଙ୍ଗ୍ଠି ବଢ଼ିଯିବା ହେନ୍ତା ଦିଶୁଛେ ପୁରା, କେତେ ଛୋଟ୍ ଛୋଟ୍। କେତେ ସୁନ୍ଦର ଦିଶୁଛେ। ଇଟା ତ ପାଖେ ତ ଘର୍ ଅଛେ। ଏତେ ଉଚ୍ଚା ଥି ଆମେ ଅଛୁଁ। କେତେ ଭଲ୍ ଲାଗୁଛେ। ସେ ଡୁଙ୍ଗରକେ ଦେଖି ଦେଖ, ବାଦଲ ଥି ପୁରା ଛେ ହେଇଛେ ଏନ୍ତେ ଲାଗୁଛେ, ନାଇଁ? ଆର୍ ବି ଉପରକେ ଯାଉଛୁଁ ତ, ଆର୍ କେତେକ ଉପର ଅଛେ ଯେ ପତା ନାଇଁ। ଇନୁ ତମକୁ ଦେଖେଇ ନି ପାରବାର୍ ଆମେ। ସିନ୍ଟା ହେନିକେ ଗଲେ ଦେଖେଇ ହେବା ନି। ଆର୍ ମ୍ୟାଡମଟା ଲୁକି ଦଉଛେ। ଏଟାକେ ମୁଇଁ ଡ୍ରେସ୍ ଗୁଟେ ପିନ୍ଧିରେ ବଢ଼ିଆ ହେବା ବୋଇଲେ ଯେ ଡ୍ରେସ୍ ନି ପିନ୍ଧି। ଯେ ଆମର ଆଡ଼େ ଡ୍ରେସ୍ ଅଛେ କି? ତାହେଲେ ଏବେ ଘିନି ଦେମି ହେନ୍ତାଲେ। ଇନୁ ଦେଖ, ସିନ୍ କେନ୍ତା ଦିଶୁଛେ ଯେ କହେବ କମେଣ୍ଟ ଥି। ଦେଖ, ପୁରା କେତେ ଉପରକେ ଆସିଛୁଁ, ଏଟା କେତେ ତଲ୍ ଅଛେ ଯେ। ଏଟା ମସ୍ତ ଦିଶୁଛେ ୟାର। ଖାଲି ସିନ୍ ତ ଦେଖବାକେ ତ ମଜା ଲାଗୁଛେ ଯେ। ବନ୍ ଗୁଟେ ବଡ଼ଟା ଅଛି। ସେନ ସେଟା ପୂଜା ଚଲିଛେ, ସେଟା ମନ୍ଦିର ଅଛେ, ଦିଶୁଛେ କି ନି ଯେ ନି କହିପାରୁଁ। ଇନୁ କେତେ ଦୂର ହେବା ଯେ ତ ବିମାନ ଗୁଟେ ଯାଉଛେ, ସେଟା। ଓହୋ, କେନ୍ତା ଫଟୋ ସୁଟ୍ ଚାଲିଛେ, ଦେଖୁଛ କି ନି? ହେନ୍ତି କରି ଫଟୋ ଘିଚେ ହେବ। ତମେ ପୋଜ୍ ଚେଞ୍ଜ କରୁଥିବ। ଖୁବ୍ ଦୁରିଆ ହଉଛେ କେଁ ଯେ? ନାଇଁ ହେବାର୍। କାଁଥି ଯିମୁ ଗା? ଚାଲି ଯିମୁ ଗା? ଏଟା ଦେଖ, ଦେଖ ଆଡ଼େ। ହେଁ? ଭିଡ଼ କେତେ ଅଛି, କେତେ ଲମ୍ବା ଦେଖ। ହଇ, ହଇ। କେତେ କିଲୋମିଟର ଥିବା? ସତ୍ କଥା ନା। ଆରେ ନାଇଁ, ବାଟକେ ଏତ୍କି। ଏତ୍କି। ଲୋକମାନେ ଇ ହେ ସୁତ୍ରେ ଚଘୁଛନ୍, ଏନ୍ତି ଆମେ ଏନ୍ତି ଉତରି କରି ଏ ବାଟେ ଯିମୁ ନା? ହେ ଏଟା ଗୁଟେ ବାଟ ଅଛି ଯେ। ହେଁ? ଆର୍ ହେ ଆଡୁ ହେନ୍ତି ଉତରମୁ, ହେ ବାଟେ ଯିମୁ ବୋଲେ ତ ଖୁବ୍ ଦୂର ପଡ଼ବା। କେତେ ସୁନ୍ଦର ଲାଗୁଛେ ରେ। ଯେନ୍ ବି ଇନିକେ ବୁଲି ଆସବ ବୋଇଲେ ବାଙ୍ଗାଲୋରରୁ ମିନିମମ୍ ବି 50-60 କିଲୋମିଟର ହେଇଯିବା। ଇନିକେ ଆସଲା ବେଲେ ସିଧା ଡାଇରେକ୍ଟ ବସ୍ ମିଲସି, ନେଲେ ତମକୁ ଏଲେଙ୍କାରୁ ବି ବସ୍ ମିଲିଯିବା। ଆଉ ସକାଲ ସକାଲ ଆସୁଛ ବୋଇଲେ ଖୁବ୍ ବଢ଼ିଆ ଏ। ମିନିମମ୍ ବି ସକାଲରୁ ବେଲ୍ ନାଇଁ ଉଦିଛେ ଆର୍ ପହଞ୍ଚିଛ ବୋଇଲେ ତ ଯେନ୍ତା ବେଲ୍ ଉଦବା ତା ଦେଖବାକେ ମଜା ଲାଗ୍ବା। ହଁ, ଇନ ନଜାରା। ନଜାରା। କମ୍ ଦୂର ଲାଗୁଛେ କେ? ହଇ, ସେଟା ଆମେ ଯିମୁ ସେନିକେ। ସେନିକେ। ଦିଶୁଛେ କେଁ ଯେ, ଚାଲ ମୁଇଁ ବ୍ୟାକ୍ କ୍ୟାମେରା ତମକୁ ଦେଖଉଛେଁ। ସେନିକେ ଯିମୁ, କେନିକେ ଯିମୁ ଯେ। ଦିଶୁଛେ କେଁ? ହଁ, ଏଟା ଇ ମେଲା ଯେନ୍ଟା ହେଇ ଲାଗିଛେ ନା, ସେନିକେ ଆମେ ଯିମୁ। କେନିକେ ଥେବ, ଜୁମ୍ କରୁଛେ, ହଁ। ଇନିକେ ଯିମୁ। ଏଟା ମନ୍ଦିର ଦିଶୁଛେ ଭଲିଆ ଲାଗଲା ଯେ। ଏନେ ଘଣ୍ଟ ଶଙ୍ଖ ବାଜୁଛେ। ବାଜୁଛେ, ହଁ, ଏଇଟା। ଇ ମନ୍ଦିରକେ ଯିମୁ ଏଇଟା। ଗାଡ଼ି ଉତରି ମୁଲ ମରିଯିମୁ। ମରିଯିମୁ, ହଏ, ହଏ। ଗାଡ଼ି ଯିମୁ। ସତ୍ କଥା ନା। ଆମର୍ ଛୁଆ ନାନୀ ନି ହାରବାର୍ ନା, ହିଁ ଧଉଛେ ନା। କେତେ ଚାଲୁଛେ ତୋରେ ଉସଥି କରି, ହାରିଗଲେ ଆମେ ପଛେକାର ଧରମୁ ନା। ହେ, ହେ, ହେ। ପଛେକାର ନି ପାରଲେ ତାର୍ ମାମୁଁ ବୁହିବା ନା ବୁଆ। ଇଆଡୁ ଆସିଥିନୁ। ଆରେ ଇଆଡୁ ଆମେ ଏବେ ଯାଉଛୁଁ। ଇଆଡ଼େ ମନ୍ଦିର ଅଛେ କହୁଛନ୍। କେନ୍ ଆଡ଼େ ଯିମୁ? ହିଆଡ଼େ ଯିମୁ କି? ଠିକ୍ ଭାଷଣ ବାଡ଼ି ଠିକ୍ ନାଇଁ, ଇଆଡ଼େ ମନ୍ଦିର ଅଛେ। ଖୁବ୍ ସୁନ୍ଦର ଲାଗଲା ନି ବୁଲି ବୁଲି। ଆର୍ ଜାଗା ବି ଖୁବ୍ ମସ୍ତ ଲାଗୁଛେ। ଫଟୋ ଏନେ ଏନେ ଟିକେ ଠକେ ଦେଖ। ଫଟୋ ଗୁଟେ ମୁଇଁ ଘିଚୁଛେଁ। ଓ, ଆର୍ ଗୁଟେ ଘିଚି ଦଉଛେ, ହଁ। ଖୁବ୍ ଲେଟ୍ ହେବା ଭଲିଆ ଲାଗୁଛେ ମନ୍ଦିରକେ। ଇଆଡୁ ଯାଇକରି ହିଆଡୁ ଘୁମବା ଟା। ହେଲା ନା? ଏ ହୋ, ଚାଲ, ଚାଲ। ନାଇଁ ରେ, ନାଇଁ ହୋନା। ତିରୁପତି ଯିମୁ ଗା। ତିରୁପତି ଯିମୁ ଯେ ନାଇଁ ହେବା କେଁ? ଓହୋ, ଇନୁ ଇଆଡ଼ର ସିନ୍ ଦେଖବାଟା ନି କେଁ? କେତେ ଗାଢ଼ା ଦିଶୁଛେ ଯେ ଦେଖ। ଉଠା ରେ, ଉଠା। ଇନ ହୋଟେଲ ମାନେ ଅଛେ, ଖାଏବାକେ ସବୁ କିଛି ମିଲି ଯାଏସି, ସବୁ ସୁବିଧା ଅଛେ ଇନ, ପେନ୍ କେନ୍ ର ବି ଆଉ ସବୁ କିଛି। ଆଉ ଆମେ ବି କାଁ କାଣା ଦୁରା ହେନ୍ତା ଖାଏଲୁ, ଆଉ ଏବେ ଇନୁ ଯଉଛୁଁ ନ ସମସ୍ତେ। ବାପା ଆଇସ୍କ୍ରିମ୍ ଖାଉଛେ, ଦେଖିছি। ଇଆଡୁ ଆମେ ବାହାରୁଛୁଁ ଏବେ। ହେଲା। ଲାଲ ଚନ୍ଦନର କବାଟ। ହଁ। ଦେଖିନି। ଏ, ପୁରା ନା। ଚାଲ, ହଉ, ହଉ, ଜଲ୍ଦି। ଆସ୍ଲା ବେଲେ ଆସ୍ଲୁ, ଯିବା କାଜେ ଏତେ ଭିଡ଼ ଚାଲିଛେ, ଏତେ ଭିଡ଼ ଯେ ଆମେ ପୁରା ଯିଇ ନି ପାରବାର୍। ଅଟୋ ଦଗରାରେ ଅଟୋ ମିଲବାର୍ ନି, ବସ୍ ଦଗରାରେ ବସ୍ ମିଲବାର୍ ନି। ଆର୍ ସାତ ଆଠଟା ବସ୍ ଗଲାନ ଯେ ଆମେ ବସି ନି ପାରବାର୍। ଦେଖ କେନ୍ତା ଭିଡ଼ ଯେ ବସ୍ ମାନେ। ଫେର୍ ବି ଟିକେ କମ୍ ହେଲେ ଯିମୁ ବୋଲିକେ ଫେର୍ ଜୁଗିଛୁଁ, କେତେବେଲେ କମ୍ ହେବା ଯେ କମ୍ ତ ନାଇଁ ହୁଏ, ଲୋକ୍ ଆସୁଛନ୍ ଯାଉଛନ୍। ଯାଇ ନାଇଁ ପାରେ ନା, ସତ୍ କଥା ନା। ଏନେ ବେଲ୍ ବୁଡ଼ି ଯିବ। ହଁ, ହଁ, ସତ୍ କଥା ନା। ହେନ୍ତା ଇ 5 ବାଜଲା ନା। ଲିଆ ଘିନିଛତ୍ ନା ରେ। ରଥ ଘିଚି ସାରଲେ ନା ରେ, ଇନେ ଦେଖ ଯେତେ କଦଲୀ ବିକ୍ରି ହଉଛେ ନା, ସବୁ ଇଟା କଦଲୀ ଲବଡ଼ାସନ୍ ସେ ରଥ ଗାଡ଼ିକେ। ଦେଖ ସେନ ବି ଚାଲିଛେ ଇଟା କଦଲୀ ଲବଡ଼ା। ଦେଖୁଛ କିନି ଲବଡ଼ଉଛନ୍ ଯେ ରଥ ଘିଚି ସରାଲେ ନା ଯେ। ଏଇଠି କାଁ ପ୍ରଥା ଥିବା? ଆଗେ ଯାଇଛନ୍। ଦେଖ, ଏଇଟା କଦଲୀ ବିକବାର ମାନେ ହଉଛେ ଏଇଟା କଦଲୀ ଲବଡ଼ାବାଟା। କେନ୍ ଗଲେ ନା? ଆସ। ଲବଡ଼ଉଛନ୍, ଓହୋ, ଦେଖ। ଖାଲି କଦଲୀ ଲବଡ଼ଉଛନ୍ ନା ସବୁ ଲୋକ୍। ଆମେ ତାନେ କେନ୍ ଆଡ଼େ ଘରେ? ନା? ଇଟା ଦେଖ, ଆମରଟା ମାନେ ବି ଇଟା କଦଲୀ ଲବଡ଼େଇ ଆସିଛନ୍। ଏ ଲବଡ଼ା ହୋ, ଲବଡ଼ା ହୋ। ଓହୋ। ହଁ, ହଁ, ହଁ। ମାର। ଗଲା କେଁ? ସବୁ କଦଲୀ ଲବଡ଼ଉଛନ୍। ହଁ, ହଁ, ଲବଡ଼ା। ମାର୍। ମାର୍, ମାର୍। ଗଲା ରେ। ଆଉ ଗୁଟେ ମାର୍। ଭାଗି ଗଲା ରେ, ଭାଗି ଗଲା ରେ। ମାର୍ ଦେ। ଏ ବୁଆ, ବେଟି ପୁଟା ଆନିକରି ଖାଉଁ ରେ। ଏ ଦେ, ଭାଗି ଗଲା ରେ। ଏ ବବଲୁ, ତୁଇ ମାର୍ ଦେ। ବବଲୁ ମାରୁଛେ ଇହାଦେ। ଗଲା ରେ। ଦେଖ, ମସ୍ତ ହେଲା, ଦେଖ, ମୋଟା ଘୁସି ଗଲା। ଏଟା ପଥରର ଚକ। ଚାଲ, ଜୁହାର ଜୁହାରି ଗୋଟେ କର। ଆଉ ଖାଲି କଦଲୀ। ମନ୍ଦିର। କେତେ ବଡ଼ ଅଛି। ଖାଲି କଦଲୀ ଫିକୁଛନ୍ ନା। ଓ ଦେଖ, ଖାଲି କଦଲୀ ଲବଡ଼େ ଲବଡ଼େ ଏତେ ଏତେ କଦଲୀ ହେଇଯାଇଛେ। ଇନ ବଡ଼ ଶିବ ଭଗବାନ ମୂର୍ତ୍ତି ଗୁଟେ ଅଛେ, ତ ଆମେ ଇନ ଫଟୋ ହଉଥିନୁ ସମସ୍ତେ। ଗାଡ଼ିରୁ ଏତି ଦୁଏଲ ମାନେ ଅଛେ। ଧମାକା ଚଲିଛେ। ତ ଇନ ଆମେ ବୁଲତେ ବୁଲତେ ରାଏତ୍ ହେଇଗଲା, ତ ଆର୍ ବହୁତ ଜାଗା ଥିଲା ବୁଲବାରଟା, ହେଲେ ନାଇଁ ବୁଲି ପାରନୁ, ରାଏତ୍ ହେଇଗଲା ଯେ। ଆଉ ଗୁଟେ କେବେ ଫ୍ରି ଟାଇମ୍ ଥି ଗଲେ ଦେଖମା। ତ ଇନ ମୋର୍ କାକା ଗୁଟେ ବି ଭେଟଲେ, ତ ତମର ଆଡ଼େ ଗଲେ ଦୁଇଟା ବସ୍ ବଦଲିବାକେ ପଡ଼ବା, ତ ଆମର ଆଡ଼େ ଗଲେ ପାଖ୍ ପଡ଼ବା ବୋଲିକରି ସେ ସମସ୍ତଙ୍କୁ ଚାଲ ଆମର ଆଡ଼େ ଶୁଇବ ଆଉ ସକାଲେ ଯିବ କହୁଥିଲେ। ତ ସମସ୍ତଙ୍କର ଇଚ୍ଛା ହେଲେ ତ ଯିବ, ତ ସେଥିର୍ ଲାଗି ନେଇ ଗଲୁନୁ। ଖାଲି ଲୋକର ହାଟ ଚଲିଛେ, ଦେଖ। ଖାଲି ସାମାନ ଆର୍ ଲୋକ୍ ନା। ଲୋକ୍, ଲୋକ୍, ଇହାଦେ ବି ଲୋକ୍, ଆଗେ ତ ଆର୍ ଖୁବ୍ ଲୋକ୍ ଥିଲେ, ଏବେ ଟିକେ କମି ଗଲେ। ଏଛେନ୍ 8:30 ବାଜିଲାନ, ରନ୍ଧା ବଟା କରମୁ, ହେଥିର୍ ଲାଗି ନେ ବିସ୍କୁଟ୍ କି ପାରୁଟି କାଁ କାଣା ଖେଇ ଖୁଆ ଦେସୁଁ ଆର୍ ଗଲେ ପାଏନ୍ ପୁନା ଟିକେ ପିଇ କରି ଶୁଇଦେମୁ। ଆର୍ ସକାଲେ ଫେର୍ କାମ୍ କରବାର୍ ଅଛି। ମୁଡ଼ି ମୁଡ଼ା କରି ବନ୍ଦ କରିଦିଅ, ଆଗାଡ଼କେ ପଛଆଡ଼େ ମୁଡ଼ି କରି। ଯା, ଇଟା, ଇ କୁକୁର ମାନେ ଆମେ ଯିମୁ ଯେ ସେ ଘର লগର କୁକୁର ହା ହା କରବା ଇହାଦେ। ହେ, ସେ କୁକୁର ଟିକେ ନାଇଁ ଜାଗା ହେବାର ଲାଗଲା। ଭିଡିଓ ତମକୁ କେନ୍ତା ଲାଗଲା ଯେ କମେଣ୍ଟ ଥି ବତାବ। ଆରୁ ଅଧିକା ଲମ୍ବା ତ ନାଇଁ କରି ପାରୁ ନା, ନାଇଁ ବେଶୀ ଗଲା ନା। ଚାଲ, ଇନ ରଖୁଛୁ ନା। ବାଏ ବାଏ।